ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ ଆଜି ଆମେ ଦେଖମା ବହୁତ ଗାଉନର କଲେକ୍ସନ ମାନେ ଯେନ୍ଟା କି ନୂଆ ନୂଆ ଏବେ ଆସିଛେ। ଆଉ ଆଜିର ଏ ଭିଡିଓଟା ଲଙ୍ଗ ଭିଡିଓ ହେବା, ଆପଣ ମାନେ ସବୁ ଗାଉନ ଯେତେ ବି ଅଛେ କଲେକ୍ସନ ସବୁ ଦେଖିପାରବେ ଏଇଥିରେ। ଆଉ ଜ୍ୟାକେଟ ପ୍ୟାଟର୍ନ ବି ଯେନ୍ଟା ଅଛେ ସବୁ ଏଇଥିରେ ଦେଖିବେ। ତ ଲଙ୍ଗ ଭିଡିଓ ମାନେ ମାଗୁଥିଲେ, ଆମେ ତ ଲାଇଭ ଭିଡିଓ ସବୁବେଲେ କରସୁଁ, ତ ଲଙ୍ଗ ଭିଡିଓ ମାଗୁଥିଲେ, ତ ଏଇଟା ଲଙ୍ଗ ଭିଡିଓ ଯିବା ଆମର। ଖାଲି ଗାଉନ ମାନଙ୍କର ଭିଡିଓ ମାନେ କରାହଉଛେ। ତ ଆପଣ ମାନେ ଯାହାକେ ବି ଯେନ୍ଟା ଭଲ୍ ଲାଗବା ସ୍କ୍ରିନଶଟ ମାରବେ, ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନ୍ ଥି ଶୋ ହଉଛି, ସେ ନମ୍ବର ଥି ସାଇଜ ଲେଖିକରି ଆମକୁ ସ୍କ୍ରିନଶଟଟା ପଠାବେ। ଆଭେଲେବୁଲ ଅଛେ କି ନାଇଁ ଆମେ କହିଦେମୁ। ଯଦି ଆଭେଲେବୁଲ ଥିବା ପହଲା ପେମେଣ୍ଟ କରବେ, ସିପିଂ ସାଙ୍ଗେ। ଓଡ଼ିଶା ଭିତରେ 70 ଟଙ୍କା ଲାଗୁଛେ ଗୁଟେ ମାନେ ଗାଉନକେ। ତ ସିପିଂ ସାଙ୍ଗେ ଆପଣ ମାନେ ପେମେଣ୍ଟ କରବେ। ପେମେଣ୍ଟ କରି ସାରଲେ ପୋଷ୍ଟାଲ ଆଡ୍ରେସଟା ଦେଲେ ବାଇ ପୋଷ୍ଟ ଆପଣ ମାନଙ୍କର ଘରେ ହୋମ ଡେଲିଭରି ହେଇଯିବା। ତ ଡେରି ନାଇଁ କରି କରି ଚାଲୁନ୍ ଜଲଦି ଜଲଦି ଦେଖମା ଆଜିର କଲେକ୍ସନ ମାନେ। ଫାର୍ଷ୍ଟ ମୁଇଁ ଦେଖାମି ଗୁଟେ ଜ୍ୟାକେଟ ପ୍ୟାଟର୍ନରେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇଟା, ବ୍ଲାକ୍ କଲରରେ ଅଛେ, କେତେ ସୁନ୍ଦର ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗବା। ଜ୍ୟାକେଟ ଅଛେ ଏଇଟା। ଏଇଟା ତାର ହାତେ ଏନ୍ତା ବର୍ଡର ଦିଆ ହେଇଛେ, ମାଛ ବର୍ଡର, ପୁରା ବହୁତ ବଢ଼ିଆ ଲାଗବା। ଆଉ ଇନୁ ରସିର ସିଷ୍ଟମ କରାହେଇଛେ, ଆପଣ ମାନେ ଇଜିଲି ଆଡଜଷ୍ଟ କରିପାରବେ ଏଇଟା। ଏଇଟା ତାର ଫ୍ରଣ୍ଟ ସାଇଡ ଅଛେ, ଆଉ ଏଇଟା କିନି ପୁରା ଅସ୍ତର ଦେଖୁନ୍ ତଲ୍ ତକ୍ ଲାଗିଛେ, ତଲ୍ ତକ୍ ପୁରା ଷ୍ଟିଚିଂ ହେଇଛେ, ଅସ୍ତର ଲାଗିଛେ ଜ୍ୟାକେଟରେ। ବ୍ୟାକ୍ ସାଇଡ ଏନ୍ତା ଆସବା ତାର ପ୍ଲେନ୍। ଏଇଟା କି ଆପଣ ମାନେ କେନ୍ସି ବି ଟପ୍ ସାଙ୍ଗେ, ମାନେ ଜିନ୍ସ ଟପରେ ପିନ୍ଧି ପାରବେ ଉପରେ, ବହୁତ ବଢ଼ିଆ ଲୁକ୍ସ ଆସବା, ୟୁନିକ୍ ଦିଶବା ବି, ବହୁତ ସୁନ୍ଦର ଲାଗବା। ଆଉ ଇତାର ରେଟ୍ ଆପଣ ମାନଙ୍କୁ ମାତ୍ର 900 ଟଙ୍କା ପଡ଼ବା। ଇତାର ବ୍ଲାକ୍ କଲର ଆଉ ମେରୁନ୍ କଲର ଅଛେ ମୋର୍ ପାଖେ, ଯାହାକେ ବି ଯେନ୍ଟା ଭଲ୍ ଲାଗବା ଆପଣ ମାନେ ନେଇ ପାରବେ। ମୁଇଁ ମେରୁନ୍ କଲର ଗୁଟେ ଖୁଲି କରି ଦେଖେଇ ଦଉଛେଁ। ଦେଖୁନ୍, ଇଟା ବ୍ଲାକ୍ କଲର ଥିଲା, ଇଟା ମେରୁନ୍ କଲର ଆସବା। ଦେଖୁନ୍, ଇତାର ବର୍ତ୍ତମାନ ଆମର ପାଖେ ଦୁଇଟା କଲର ହିଁ ଆଭେଲେବୁଲ ଅଛେ, ଯାହାକେ ବି ଯେନ୍ଟା ଭଲ୍ ଲାଗବା ଆପଣ ମାନେ ନେଇ ପାରବେ। ଇତାର ବି ହାତେ ଇଟା ଲାଗିଛେ ଦେଖୁନ୍, ମାନେ ମାଛ ବର୍ଡର ପୁରା ଗୋଲ୍ଡେନ କଲରରେ, ବହୁତ ବଢ଼ିଆ ସାଇନିଂ ବି ଆସୁଛେ, ବହୁତ ସୁନ୍ଦର ଲାଗବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଜ୍ୟାକେଟ ଇଟା। କେନ୍ସି ବି କୁର୍ତ୍ତି ସାଙ୍ଗେ ହଉ କି ସର୍ଟ ଟପ୍ ସାଙ୍ଗେ ବି ଆପଣ ମାନେ ପିନ୍ଧି ପାରବେ, ବହୁତ ସୁନ୍ଦର ୟୁନିକ୍ ଲୁକ୍ସ ଆସବା। ଆଉ ଇତାର ପ୍ରାଇସ୍ ବି ଆପଣ ମାନଙ୍କୁ ମାତ୍ର 900 ଟଙ୍କା ପଡ଼ବା। ନେକ୍ସଟ ଆମେ ଦେଖମା, ଦେଖୁନ୍ ଇଟା 1100 ଟଙ୍କା ଭେରାଇଟିର କିଛିଟା ଗାଉନ କଲେକ୍ସନ, ଯେନ୍ଟା କି ବହୁତ ବଢ଼ିଆ ଲାଗବା। ଇଟା ବୁଟି କପଡ଼ାରେ ଅଛେ, ଆଉ ଉପର ଆଡ଼େ ଦେଖୁନ୍ ଇନୁ ତାର କେତେ ସୁନ୍ଦର ଡିଜାଇନ କରାହେଇଛେ ଯେ ଇଟା ମାନେ ପଟୋଲା ଡିଜାଇନ କରାହେଇଛେ, ପଟୋଲା ବୁଟି ବୁଟିର ଡିଜାଇନ କରାହେଇଛେ। ଡିଜାଇନ ଟିକେ ଦେଖେଇଦେମା ପାସୁ। ତ ଦେଖୁନ୍, ଇଟା ଡିଜାଇନ କରାହେଇଛେ ପଟୋଲା ବୁଟି ବୁଟିର, ଆଉ ବହୁତ ବଢ଼ିଆ ଲାଗବା। ଇଟା ପୁରା ବୋଥ ସାଇଡ ଅଛେ ଦେଖୁନ୍, ପଛାଡ଼େ ବି ତାର ଏନ୍ତା ରହେବା। ଆଉ ଇତାର ପ୍ରାଇସ୍ 1100 ପଡ଼ବା। ଯେନ୍ଟା ବି ନେବେ, ସାଇଜ ସବୁ ସାଇଜ ମିଲିଯିବା। ଆପଣ ମାନେ ସାଇଜ ମତେ ମେନସନ କରବେ, ସବୁ ସାଇଜ ମିଲିଯିବା। ଇଟା ବି ଦେଖୁନ୍, ସେମ୍ ସେହି ହ୍ୱାଇଟ କଲର ସାଙ୍ଗେ ଅଛେ, ବହୁତ ବଢ଼ିଆ ଲାଗୁଛେ। ଇତାର ବି ସବୁ ସାଇଜ ମିଲବା, 1100 ପଡ଼ବା ଇଟା ବି। ଇଟା ବ୍ଲୁରେ ରେଡ୍ କମ୍ବିନେସନ, ଇଟା ବି ଦେଖୁନ୍ ସବୁ ସାଇଜ ମିଲବା। ଆଉ ସବୁଥିରେ ନାଇଁ ଇନ ପୁରା ବଢ଼ିଆ ପୁରା ବୁଟି ବୁଟିର ପଟୋଲା ଡିଜାଇନ କରାହେଇଛେ। ସବୁ 1100 ପଡ଼ବା। ଆପଣ ମାନେ ଖାଲି କଲର ଚଏସ୍ କରୁନ୍। ଦେଖୁନ୍, ଇଟା ବି ଗୁଟେ ବହୁତ ବଢ଼ିଆ ଲାଗୁଛେ, ଇଟା ବି 1100 ହିଁ ପଡ଼ବା, ସବୁ ସାଇଜ ମିଲିଯିବା। ଦେଖୁନ୍, 1100 ପଡ଼ବା, ସବୁ ସାଇଜ ମିଲବା ଆପଣ ମାନଙ୍କୁ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଇଟା ବି ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ ଆସିଯାଉଛେ। ଯେନ୍ଟା ବି ନେବେ 1100 ପଡ଼ବା। ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲର କମ୍ବିନେସନ ସାଙ୍ଗେ ଅଛେ। ଇ ସବୁ ଗାଉନ ମାନେ ଆପଣ ମାନେ ଅଫିସ ପିନ୍ଧି କରି ବି ଯଦି ଯିବେ ବେଲେ ବହୁତ ବଢ଼ିଆ ଲାଗବା। ଆଉ ଇତାର ଘେର କିନି ପୁରା ବହୁତ ଅଛେ, ପୁରା ମାନେ 2.5 ମିଟର ପ୍ଲସ୍ ରହେବା ପଛେ କମ୍ ନାଇଁ ରହେ ଘେର। ଆଉ ବୋଥ ସାଇଡ ସବୁ ଅଛେ ଦେଖୁନ୍, ଗାଉନ ତ ବୋଥ ସାଇଡ ରହେସି, ଆପଣ ମାନେ ଜାନିଥିବେ, ଆଗଦି ଯେନ୍ତା ପଛଦି ହେନ୍ତା। ଆଉ ସବୁଥିରେ ବଢ଼ିଆ ପୁରା ଡିଜାଇନ କରାହେଇଛେ, ସବୁ ସାଇଜ ମିଲବା। ଇଟା 1100 ଟଙ୍କା ଲେଖା ପଡ଼ବା। ଦେଖୁନ୍, ଇଟା ବି ଗୁଟେ ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ, ଇଟା ବି 1100 ହିଁ ପଡ଼ବା, ସବୁ ସାଇଜ ମିଲିଯିବା। ଦେଖୁନ୍, ଇଟା ଗ୍ରୀନ ସାଙ୍ଗେ ରେଡ୍ କମ୍ବିନେସନ ଅଛେ, ଇଟା ବି ବହୁତ ବଢ଼ିଆ ଲାଗୁଛେ, 1100 ପଡ଼ବା। ଯେନ୍ଟା ବି ନେବେ 1100। ଦେଖୁନ୍, ଇଟା ବି, ଇଟା ୟୁନିଫର୍ମ ବନାମି କହେଲେ ବି ହେବା, ବହୁତ ସୁନ୍ଦର ହେଇଛେ। ଦେଖୁନ୍, ଇଟା ବି 1100 ଟଙ୍କା ମାତ୍ର ପଡ଼ବା। ଆଉ ଇଟା ଗୁଟେ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ, ବହୁତ ସୁନ୍ଦର ଲାଗୁଛେ, ଇଟା ବି 1100 ପଡ଼ବା। ଆଉ ଇତାର ଆମର ପାଖେ ରାମା ଗ୍ରୀନ ସାଙ୍ଗେ ବ୍ଲାକ୍ କମ୍ବିନେସନ ବି ଥିଲା, ଯେନ୍ ମାନେ ଦେଖିଛନ୍ ଆଗରୁ ଭିଡିଓ ଜାନିଥିବେ, ସେଟା ବି ବହୁତ ବଢ଼ିଆ ଲାଗ୍ସି ପୁରା। ଏବେ ମାନେ ଷ୍ଟକ୍ ଆଉଟ୍ ହେଇଯାଇଛେ, ଆଜି ହିଁ ଦୁଇ ପିସ୍ ବଞ୍ଚିଥିଲା, ଯେନ୍ଟା କି ପଲେଇ ଗଲା। ତ ସେଟା ଫିର୍ ରିଷ୍ଟକ୍ ହେବା ଆମର ପାଖେ। ତ ସେଟା ସେ କଲର ବି ଯାହାକେ ନେବାର ଥିବା ଆପଣ ମାନେ ମେସେଜ କରି ପାରବେ। ରାମା ଗ୍ରୀନ ଆଏସି ଇଟା, ଇ ଜାଗାଟା ରାମା ଗ୍ରୀନ ରହେବା, ଇ ଜାଗାଟା ବ୍ଲାକ୍ ରହେସି। ଆଉ ଗୁଟେ ହାଇସ୍କୁଲ ୟୁନିଫର୍ମ ବି ଆମେ ରଖିଥିଲୁ, ହାଇସ୍କୁଲ ୟୁନିଫର୍ମଟା। ଇ ଜାଗାଟା ମାନେ ମଠା କଲର ଆସବା, ଇ କଲର, ଆଉ ଇ ଜାଗାଟା ତାର ମେରୁନ୍ ଆସବା। ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ, ତାର ଆଉ ଗୁଟେ ଅଛେ ଆମର ପାଖେ, ପିଙ୍କରେ ବ୍ଲାକ୍, ୟୁପି ସ୍କୁଲର ୟୁନିଫର୍ମ। ଇଟା ବି ଗୁଟେ ଅଛେ ଦେଖୁନ୍, ୟୁପି ସ୍କୁଲ ଲାଗି ଇଟା ୟୁନିଫର୍ମ କରି ପାରବେ। ପିଙ୍କରେ ବ୍ଲାକ୍ କମ୍ବିନେସନ ବହୁତ ବଢିଆ ଲାଗୁଛେ। ଇତାର ବି ସବୁ ସାଇଜ ମିଲିଯିବା, 1100 ଟଙ୍କା ପଡବା ଇଟା ବି। ପିଙ୍କ ସାଙ୍ଗେ ବ୍ଲାକ୍ କମ୍ବିନେସନ ବହୁତ ବଢିଆ ହେଇଛେ ଦେଖୁନ୍। ଇଟା ବ୍ୟାକ୍ ସାଇଡ ବି ପୁରା ବୋଥ ସାଇଡ ବାଲା ଆଏବା, ସବୁ ସାଇଜ ମିଲିଯିବା, 1100 ଟଙ୍କା ଇଟା ବି ପଡବା। ଫିର୍ ନେକ୍ସଟ ଆମେ ଦେଖମା ଆଉ ଗୁଟେ ଅଲଗା ଭେରାଇଟିର ଏବେ। ତ ଏବେକା ନେକ୍ସଟ ଦେଖମା ଦେଖୁନ୍, ଆଉ କିଛିଟା ଡିଜାଇନର ଗାଉନ କଲେକ୍ସନ, ଯେନ୍ଟା କି ମଝିରେ ସେଣ୍ଟର କଟ୍ ରହେବା। ଇ ଜାଗାଟା ଦେଖୁନ୍, ଇ ଜାଗାଟା କଟିଂ ରହେବା ଆଗଦି। ଆଉ ସବୁଥିର୍ ଘେର ମାନେ ଆପଣ ମାନେ ତ ଦେଖି ପାରୁଥିବେ କେତେ ପୁରା ଚଉଡ଼ା ଅଛେ ଯେ 2.5 ମିଟର ପ୍ଲସ ଘେର ରହେବା, ପୁରା ଫିନିସିଂ କାମ ସାଙ୍ଗେ ଆଏବା, ବହୁତ ବଢିଆ ରହେବା। ତ ମାତ୍ର 1200 ପଡବା ଯେନ୍ଟା ବି ଦେଖାମି। ଆଉ ଇଥିର୍ ନା ସାଇଜ ମୁଇଁ ଯେନ୍ଟା କହେମି ସେ ସାଇଜ ହିଁ ମିଲବା, ଅଲଗା ସାଇଜ ମିଲି ନା ପାରେ। ତ ଏଇଟା ଦେଖୁନ୍, 42 ସାଇଜ ଅଛେ, 42 ସାଇଜ। ଇତାର ପ୍ରାଇସ୍ ଆପଣ ମାନଙ୍କୁ 1200 ପଡବା। ଆଉ ଗାଉନଟା ଦେଖୁନ୍, ପୁରା ବ୍ୟାକ୍ ସାଇଡ ବି ସେମ୍ ସେହି କପଡ଼ା ଲାଗିଥିସି, ବହୁତ ସୁନ୍ଦର ଲାଗବା, ପୁରା କପଡ଼ା ପୁରା ଫାଇନ ଆଉ ସ୍ମୁଥ ଅଛେ। ଆଉ ଇତାର ଯେନ୍ ଲମ୍ବାଟା ବି ଅଛେ 45 ସେଣ୍ଟିମିଟର ପ୍ଲସ ରହେବା। ତ ପୁରା ଲେନ୍ଥ ବି ବଢିଆ ରହେବା ଆଉ ଘେର ବି ବହୁତ ବଢିଆ ରହେବା, 2.5 ମିଟର ପ୍ଲସ ଘେର ବି ରହେବା। ମାତ୍ର 1200 ପଡବା। 45, ସରି, 42 ସାଇଜ ଅଛେ ଇଟା। ଇଟା ଗୁଟେ ଦେଖୁନ୍ 40 ସାଇଜରେ, ଇଟା ବି ବହୁତ ସୁନ୍ଦର ଲାଗବା। ଇତାର ପ୍ରାଇସ୍ ବି ଆପଣ ମାନଙ୍କୁ 1200 ପଡବା। ସବୁଥିରେ ସେଣ୍ଟର କଟ୍ ଆସବା। ଇଟା ଦେଖୁନ୍, 38 ସାଇଜରେ ଅଛେ, ଆଉ ଇତାର ହାତରେ ନା ପଫ୍ ହ୍ୟାଣ୍ଡ ଟିକେ ଦିଆ ହେଇଛେ, ପଫ୍ କରା ହେଇଛେ ଟିକେ। ଇତାର ପ୍ରାଇସ୍ ବି ଆପଣ ମାନଙ୍କୁ ମାତ୍ର 1200 ପଡବା। ସବୁ ଇଟା ମୁଇଁ ସେଣ୍ଟର କଟ୍ ବାଲା ଏବେ ଦେଖଉଛେଁ। ଦେଖୁନ୍, ଇଟା ବି ଗୁଟେ ଆସଲା, ଇତାର ସାଇଜ ହେଇଯାଉଛେ 40 ସାଇଜ, 40 ସାଇଜ ଅଛେ। ଇତାର ପ୍ରାଇସ୍ ବି 1200 ପଡବା। ଆଉ ମୁଇଁ ଯେନ୍ ସାଇଜ ମାନେ କହୁଛେଁ, ଇଟା 40 ସାଇଜ ଏ ଯେନ୍ତା, ତ ଇଟା 38 ବାଲେ ବି ନେଇ ପାରବେ। ଟିକେ ମାରିଦେଲେ ଆରାମସେ ହେଇଯିବା ଫିଟିଂ କରିଦେଲେ। ତ 42 ବାଲେ ନେଇ ନି ପାରନ୍, ବାକି 40 ଆଉ 38 ବାଲେ ନେଇ ପାରବେ। ଯେତ୍କି ସାଇଜ କହେମି, ତାନୁ ଗୁଟେ କମ୍ ସାଇଜ ବାଲେ ବି ଆରାମସେ ନେଇ ପାରବେ। ଆଉ ଟିକେ ଫିଟିଂ କରିଦେଲେ ତ ଆରାମସେ ହେଇ ବି ଯିବା। ତ ସବୁ ଇଟା ଦେଖୁନ୍ 1200ର ଭେରାଇଟି, ବହୁତ ବଢିଆ ବଢିଆ କଲର କମ୍ବିନେସନ ସାଙ୍ଗେ ଅଛେ। ଇଟା ବି ଦେଖୁନ୍ କେତେ ସୁନ୍ଦର ମାନେ ଡିଜାଇନ କରାହେଇଛେ ଯେ। ଇତାର ସାଇଜଟା ମୁଇଁ କହି ଦଉଛେଁ, 44 ସାଇଜ ଅଛେ। ଇ ରାମା ଗ୍ରୀନଟା ଦେଖୁନ୍ କେତେ ବଢିଆ ଲାଗୁଛେ, 42 ସାଇଜ ଅଛେ। ଇଟା ବି ମଝିଥି ପୁରା ଏନ୍ତା ସେଣ୍ଟର କଟ୍ ଆସବା, ଆଉ ଇତାର ପ୍ରାଇସ୍ ବି 1200 ପଡବା। ଇଟା ଗୁଟେ ଦେଖୁନ୍ 44 ସାଇଜ ଥି ଅଛେ, ବୁଟି କପଡ଼ାରେ ବହୁତ ବଢିଆ ଲାଗୁଛେ ଇଟା ବି। ଇତାର ପ୍ରାଇସ୍ ବି ଆପଣ ମାନଙ୍କୁ 1200 ହିଁ ପଡବା। ନେକ୍ସଟ ଗୁଟେ ଦେଖମା। ଦେଖୁନ୍ ଇଟା, ଇଟା ବି ବହୁତ ବଢିଆ ଲାଗୁଛେ। ଇଟା 38 ସାଇଜରେ ଅଛେ, ଆଉ ଇତାର ପ୍ରାଇସ୍ ବି 1200 ହିଁ ପଡବା। ପିଙ୍କ କଲରରେ ଦେଖୁନ୍, ବହୁତ ଜଣ ପିଙ୍କ କଲର ମାନେ ଡିମାଣ୍ଡ କରସନ୍, ତ ଇଟା ପିଙ୍କ କଲରରେ ଗୁଟେ ଆସି ଯାଉଛେ। ଇତାର ପ୍ରାଇସ୍ ବି 1200 ପଡବା, 44 ସାଇଜରେ ଅଛେ ଇଟା। ଆଉ ନେକ୍ସଟ ଗୁଟେ ଦେଖମା। ଇଟା ଗୁଟେ ଦେଖୁନ୍, ଇ ଟାଇପର ମୁଇଁ ଆଉ ଗୁଟେ ଦେଖିଥିଲି, ସେଟା ଟିକେ ମଝିରେ ଅଲଗା କପଡ଼ା ଲାଗିଥିଲା, ଇଟା ଅଲଗା ଅଛେ। ଇଟା 44 ସାଇଜ ଥି ଅଛେ, ଆଉ ଇତାର ପ୍ରାଇସ୍ ବି ଆପଣ ମାନଙ୍କୁ 1200 ଲେଖା ହିଁ ପଡବା। ନେକ୍ସଟ ଗୁଟେ ଦେଖମା। ଦେଖୁନ୍, ଇଟା ରେଡ୍ ସାଙ୍ଗେ ଆସି ଯାଉଛେ ବ୍ଲୁ କମ୍ବିନେସନ, 42 ସାଇଜ ଥି ଅଛେ। ଇତାର ପ୍ରାଇସ୍ ବି ଆପଣ ମାନଙ୍କୁ 1200 ପଡବା। ତ ନେକ୍ସଟରେ ଦେଖମା। ଦେଖୁନ୍, ଫେର୍ ସେହି 1200 ଭେରାଇଟିର, ଆଉ ଇତାର ବି ମଝିରେ ହିଁ ସେଣ୍ଟର କଟ୍ ଆସବା। ବହୁତ ବଢିଆ ବଢିଆ ୟୁନିକ୍ ଡିଜାଇନ ମାନେ ଅଛେ। ସେଟା ଯାହା ଦେଖିଥିଲା ସେଟା ବି 1200ର ହିଁ ରେଞ୍ଜର ଥିଲା, ବାକି ସେଟା ଅଲଗା ଡିଜାଇନ ଥିଲା, ଏଇଟା ମାନେ ସବୁ ଅଲଗା ଡିଜାଇନ ଅଛେ। ଏଇଟା ଏବେ ଜଷ୍ଟ ରିସେଣ୍ଟ ଆସିଛେ। ତ ଏଇଟା ବି ଯେନ୍ ସାଇଜ ମୁଇଁ କହେମି, ହେଇ ସାଇଜ ହିଁ ମିଲବା, ଅଲଗା ସାଇଜ ମିଲି ନା ପାରେ। ଏଇଟା ଦେଖୁନ୍, 42 ସାଇଜରେ ଅଛେ, ଯାହାର ପ୍ରାଇସ୍ କି ଆପଣ ମାନଙ୍କୁ ମାତ୍ର 1200 ଟଙ୍କା ପଡବା। ଆଉ ଏଇଟା ବି ସବୁ ବୋଥ ସାଇଡ ହିଁ ଆସବା, ସେମ୍ ସେନ୍ତା ହିଁ ଅଛେ, ମଝିରେ ସେଣ୍ଟର କଟ୍ ଆସିଯିବା, ମାନେ ଯେନ୍ ମଝିରେ କଟିଂ ଆସି ଟିକେ ସେନ୍ତା କଟିଂ ରହେବା। ଆଉ 42 ସାଇଜ 1200 ପଡବା। ତାରପରେ ଏଇଟା ଗୁଟେ ଦେଖମା, ଅରେଞ୍ଜରେ ଦେଖୁନ୍, 48 ସାଇଜ ଅଛେ, ଏଇଟା 1250 ପଡବା, 48 ସାଇଜ 1250 ପଡବା ଏଇଟା। ତାରପରେ ସେମ୍ ମେହେନ୍ଦି କଲରରେ ଗୁଟେ ଦେଖମା। ଦେଖୁନ୍, 42 ସାଇଜ, ଏଇଟା ବି 1200 ହିଁ ଆସବା, ବହୁତ ବଢିଆ ଲାଗୁଛେ। ଆଉ ଯେନ୍ ସାଇଜ କହୁଛେଁ ହେଇ ସାଇଜ ମିଲବା। ଦେଖୁନ୍, ଏଇଟା 40 ସାଇଜରେ ଆସିଯିବା, ଏଇଟା ବି 1200 ପଡବା। ପିଙ୍କ ବ୍ଲାକରେ ଦେଖୁନ୍, ବହୁତ ସୁନ୍ଦର ହେଇଛେ ଡିଜାଇନ, ଏଇଟା ବି ଆପଣ ମାନଙ୍କୁ 1200 ପଡବା। 40 ସାଇଜ ଅଛେ ଏଇଟା, 40 ସାଇଜ 1200। ଘେର ମାନେ ତ ଦେଖି ପାରୁଥିବେ କେତେ ବଢିଆ, ପୁରା ବହୁତ ଘେର ଅଛେ ଯେ। ଏଇଟା ଦେଖୁନ୍, 42 ସାଇଜ, ଏଇଟା ବି 1200 ହିଁ ପଡବା। ଏଇଟା ଗୁଟେ ରେଡ୍ କଲରରେ ବ୍ଲାକ୍ କମ୍ବିନେସନ, ଦେଖୁନ୍ ବଢିଆ ଲାଗୁଛେ, ଏଇଟା ବି 1200 ହିଁ ପଡବା। ସବୁ ସେଣ୍ଟର କଟ୍ ଆସବା, ଆଉ ସାଇଜ ମାନେ ମୁଇଁ ଯେନ୍ଟା କହୁଛେଁ ହେଇ ସାଇଜ ମିଲବା, ଅଲଗା ସାଇଜ ମିଲି ନାଇଁ ପାରେ। ଏଇଟା ଗୁଟେ ଦେଖମା ହାଇସ୍କୁଲ ୟୁନିଫର୍ମ। ଦେଖୁନ୍, 46 ସାଇଜରେ ଅଛେ। ଇତାର ପ୍ରାଇସ୍ ବି ଆପଣମାନଙ୍କୁ ମାତ୍ର 1200 ଟଙ୍କା ହିଁ ପଡ଼ବା। ଏଇଟା ଗୁଟେ ଅରେଞ୍ଜରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଅସ୍କିନି କପଡ଼ା ସାଙ୍ଗେ ଆସବା। 46 ସାଇଜ ଅଛେ, ଇତାର ପ୍ରାଇସ୍ ବି 1200 ହିଁ ପଡ଼ବା। ଏଇଟା ପିଙ୍କ କଲରରେ ଗୁଟେ ଦେଖମା, ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ଇତାର ନା ନେକରେ ଡିଜାଇନ ଟିକେ ହେଇଛେ, ଦେଖେଇଦେମା ଡିଜାଇନଟା। କଲରର ଡିଜାଇନ ହେଇଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଇଟା ବି 1200 ଟଙ୍କା ହିଁ ପଡ଼ବା। 42 ସାଇଜ ଅଛେ ଏଇଟା। ତାରପରେ ଏଇଟା ଗୁଟେ ଦେଖୁନ୍, ହ୍ୱାଇଟ ଅସ୍କିନି ଆସିଯାଉଛେ ମଝିରେ, ବହୁତ ବଢିଆ ଲାଗବା ଏଇଟା ବି। 46 ସାଇଜରେ ଅଛେ, ଇତାର ପ୍ରାଇସ୍ ବି 1200 ପଡ଼ବା। ଯେନ୍ତା ମୁଇଁ କହୁଥିଲି କି 46 ସାଇଜ ଅଛେ ଏଇଟା ବୋଲିକରି, ତ ଏଇଟା 44 ବାଲା ନେଲେ ବି କିଛି ଅସୁବିଧା ନାଇଁନ, ଆରାମସେ ଫିଟିଂ ଟିକେ କରିଦେଲେ ପିନ୍ଧି ପାରବେ। ଏଇଟା ରେଡ୍ ବ୍ଲାକରେ ଦେଖୁନ୍, 44 ସାଇଜରେ ଗୁଟେ ଅଛେ, ବହୁତ ସୁନ୍ଦର ଲାଗୁଛେ। ଏଇଟା ବି 1200 ପଡ଼ବା, 44 ସାଇଜ ଅଛେ। ତାରପରେ ଏଇଟା ଗୁଟେ ପିଙ୍କରେ ଦେଖମା। ଦେଖୁନ୍, ପିଙ୍କରେ 40 ସାଇଜରେ ଅଛେ, ବହୁତ ବଢିଆ ଲାଗୁଛେ। ଏଇଟା ବି ଆପଣମାନଙ୍କୁ ମାତ୍ର 1200 ପଡ଼ବା। ତାରପରେ ଏଇଟା ଗୁଟେ ଦେଖମା, ରେଡ୍‌ରେ ଦେଖୁନ୍, ବହୁତ ସୁନ୍ଦର ଅସ୍କିନି କପଡ଼ା ସାଙ୍ଗେ ଆସିଯାଉଛେ। ଏଇଟା ବି 1200 ପଡ଼ବା, ଏଇଟା 38 ସାଇଜ ଅଛେ। ଏଇଟା ଗୁଟେ ଦେଖୁନ୍, ବହୁତ ବଢିଆ ଗର୍ଜିୟସ୍ କଲେକ୍ସନଟେ ଅଛେ, କମ୍ବିନେସନ ପୁରା ୱାଓ ବାଲା ଦେଇଛେ। ଏଇଟା ବାଇଗନୀ କଲର ସାଙ୍ଗେ ପର୍ପଲ, ଯେନ୍ଟା କି ତାର ସାଙ୍ଗେ ବ୍ଲୁ କଲରର ଅସ୍କିନି କପଡ଼ା ଆସବା। 46 ସାଇଜରେ ଅଛେ। ଇତାର ମୋର୍ ପାଖେ ଆହୁରି ବି ଅଛେ। ଏଇଟା ଗୁଟେ ଆସିଯାଉଛେ ଆମର, 44 ସାଇଜ ବି ଅଛେ। ତ ଏଇଟା ବି ଆପଣମାନଙ୍କୁ ମାତ୍ର 1200 ଟଙ୍କା ହିଁ ପଡ଼ବା। ତ ଇଟା 1200 ରେଞ୍ଜର ମୁଇଁ ଦେଖାଲି, ଏବେ ଆଉ ଟିକେ ଉପର ରେଞ୍ଜକେ ଯିମା। ଏବେକା ଦେଖୁନ୍, ଇଟା 1400 ରେଞ୍ଜର ମୁଇଁ ଦେଖଉଛେ ଗାଉନ, ଯେନ୍ଟା କି ମୁଇଁ ଯେତେ ସାଇଜ କହେମି ହେତେ ସାଇଜର ହିଁ ମିଲି ପାରବା। ଇଟା 44 ସାଇଜରେ ଅଛେ, 42 ବାଲେ ବି ନେଇ ପାରବେ, 1400 ପଡ଼ବା। ଦେଖୁନ୍, ଏଥିରେ ଡବଲ ସପ୍ଟାର କାମ ହେଇଛେ, ମଝିରେ ବି ହେଇଛେ, ପ୍ଲସ୍ ତଲେ ବି ହେଇଛେ, ଆଉ ମଝିରେ ଏ ଲାଇନ କଟିଂ ରହେବା। ଆଉ ଇନ ଦେଖୁନ୍, କେନ୍ତା ବଢିଆ ପୁରା ମୋତି ମୋତି ସାଙ୍ଗେ ଡିଜାଇନ କରାହେଇଛେ। 1400 ଟଙ୍କା ପଡ଼ବା। 44 ଆଉ 42 ବାଲେ ନେଇ ପାରବେ। ଇଟା ବି ଦେଖୁନ୍, 42 ଆଉ 44 ବାଲେ ନେଇ ପାରବେ। ଇଟା ବି 1400 ପଡ଼ବା। ସେହି ସେମ୍ ଡବଲ ସପ୍ଟା ବାଲା କାମ ହେଇଛେ, ବହୁତ ସୁନ୍ଦର ଲାଗବା। ଇଟା ଗୁଟେ ଦେଖୁନ୍, ଇତାର ଆମର ପାଖେ ଦୁଇ ପିସ୍ ଥିଲା, କିନ୍ତୁ ଗୁଟେ ପିସ୍ ଅଲରେଡି ଭିଡିଓ କରବାର ଆଗରୁ ପଲେଇ ଗଲାନ। ଅରେଞ୍ଜ କଲରରେ ଥିଲା, ଇଟା ପିଙ୍କ କଲରରେ ଅଛେ। ବହୁତ ସୁନ୍ଦର ଲେସ୍ ଡିଜାଇନ ଆସବା ଇନୁ ରସି ବାଲା, ଆଡଜଷ୍ଟ କରିବି ବହୁତ ବଢିଆ ଲାଗବା। ଆଉ ଇତାର ପ୍ରାଇସ୍ ଆପଣମାନଙ୍କୁ ପଡ଼ବା 1300। ଇଟା 42 ସାଇଜ ଅଛେ, 40 ବାଲେ ବି ନେଇ ପାରବେ। ତାରପରେ ଇଟା ଗୁଟେ ଡିଜାଇନଟେ ଦେଖମା। ଦେଖୁନ୍, କେତେ ବଢିଆ ଲାଗୁଛେ ପୁରା, ବହୁତ ସୁନ୍ଦର ଲାଗୁଛେ। ଇନୁ ରସିର ଡିଜାଇନ, ଇନୁ ତାର ଡୋରି ଦେଖୁନ୍ କେନ୍ତା ବଢିଆ ଦିଆ ହେଇଛେ ଯେ। ଆଉ ଇଟା ବି ଡବଲ ସପ୍ଟା କାମ ସାଙ୍ଗେ ଆସବା। 42 ସାଇଜ ଅଛେ, ବ୍ୟାକ୍ ସାଇଡ୍ ତାର ଏନ୍ତା ଆସବା, ଦେଖିଦଉନ୍, ବୁଟି ବୁଟି କପଡ଼ାରେ। 42 ସାଇଜ ଅଛେ। ଇତାର ପ୍ରାଇସ୍ ଆପଣମାନଙ୍କୁ 1450 ଟଙ୍କା ପଡ଼ବା, 50 ପଡ଼ବା। 42, 44 ସାଇଜରେ ଆଭେଲେବୁଲ ଅଛେ ଇଟା। ଦୁଇ ପିସ୍ ମାତ୍ର ବାଞ୍ଚିଛେ। ଇଟା ଗୁଟେ ଦେଖୁନ୍ ଡିଜାଇନଟେ, ଯେନ୍ଟା କି ଆମର ପାଖେ ତିନ୍ ପିସ୍ ଆସିଥିଲା, ଆଉ ଇତାର ଦୁଇ ପିସ୍ ଅଲରେଡି ପଲେଇ ଗଲାନ। ତ ଇଟା ହାଇନେକ୍ ବାଲା ପ୍ୟାଟର୍ନ ଅଛେ, 42 ସାଇଜରେ ଅଛେ। ଦେଖୁନ୍, ହାଇନେକ୍ ପ୍ୟାଟର୍ନ ଅଛେ, ଆଉ ଇନୁ ହୁକ୍ ଇଟା ଖୁଲି ପାରବେ। ଇନୁ ଇଟା ଜଏଣ୍ଟ ଅଛେ, ଇନୁ ଇଟା ଖୁଲା ହେବା, ଯେନ୍ଟା କି ମୁଡ୍ କେ ନାହେଲେ କେନ୍ତା କରି ଛିଙ୍ଗଲାବେ। ଆଉ ହାତ ଦେଖୁନ୍ ଏନ୍ତା ରହେବା, ପୁରା ଫୁଲ୍ ସ୍ଲିଭ୍ସ ରହେବା, ପୁରା ବିଚିତ୍ରାପୁରୀର ଡିଜାଇନ ସାଙ୍ଗେ ବହୁତ ବଢିଆ ଲାଗବା। ବ୍ୟାକ୍ ସାଇଡ୍ ଦେଖୁନ୍, ପ୍ଲେନ୍ ଆସବା ଇତାର। ବ୍ୟାକ୍ ସାଇଡ୍ ତ ପ୍ଲେନ୍ ହିଁ ଆସି ଇ ଟାଇପର ଥି। ଆଉ ଇତାର ପ୍ରାଇସ୍ ଆପଣମାନଙ୍କୁ 1250 ଟଙ୍କା ପଡ଼ବା, 42 ସାଇଜ ଅଛେ ଇଟା। ଇଟା ଗୁଟେ ମେହେନ୍ଦି କଲରରେ ଦେଖୁନ୍, 40 ସାଇଜରେ ଆସବା ଇଟା। ଇତାର ପ୍ରାଇସ୍ 1450 ପଡ଼ବା। କେତେ ଲମ୍ବା ଅଛି ଦେଖୁନ୍, ଗାଉନଟା ବହୁତ ବଢିଆ ପୁରା ଲମ୍ବା ଆସବା। ଆଉ ଘେର ବି ବହୁତ ବଢିଆ ଅଛେ। ଏଥିରେ ବି ଡବଲ ବର୍ଡରର କାମ ହେଇଛେ। ଦେଖୁନ୍, ଇନୁ ଗୁଟେ ସପ୍ଟା ଦିଆ ହେଇଛେ, ତାରପରେ ବାନ୍ଧ ବି ଦିଆ ହେଇଛେ। 40 ସାଇଜ ଅଛେ ଇଟା, ଇତାର ପ୍ରାଇସ୍ 1450 ରହେବା। ତାରପରେ ଲାଷ୍ଟ ଗୁଟେ କଲେକ୍ସନ ଦେଖମା ଆଜର ଭିଡିଓର, ଯେନ୍ଟା କି ଦେଖୁନ୍ କେତେ ବଢିଆ ଲାଗୁଛେ ପୁରା, ମାନେ ସପ୍ଟା ସାଙ୍ଗେ ବୁଟି କପଡ଼ା ଆସି ଯାଉଛେ। ଆଉ ସେଟା ଫେର୍ ବ୍ଲାକ୍, ରେଡ୍, ହ୍ୱାଇଟ୍ କମ୍ବିନେସନ, ଯେନ୍ଟା କି ଆମର ସମ୍ବଲପୁରୀର ମେନ୍ କଲର କମ୍ବିନେସନ ଅଛେ। ତ ବହୁତ ସୁନ୍ଦର ଲାଗବା। ଦେଖୁନ୍ କେତେ ବଢିଆ ହେଇଛେ ପୁରା ଡିଜାଇନ। ବ୍ୟାକ୍ ସାଇଡ୍ ବି ଏନ୍ତା ସେମ୍ ବୁଟି ବୁଟି ଡିଜାଇନ ଆସବା। ଆଉ ଇତାର ପ୍ରାଇସ୍ ବି 1450 ପଡ଼ବା। ଆଉ ଇତାର ସାଇଜଟା ହେଇ 42, 44 ସାଇଜରେ, 42 ଆସବା, ସାଇଜରେ ଆସିଯିବା, 1450 ପଡ଼ବା। ତ ଆଜର ଗାଉନର କଲେକ୍ସନ ମାନେ କେନ୍ତା ଲାଗଲା ଆପଣମାନଙ୍କୁ ଯେ କମେଣ୍ଟସ୍ କରି କରି ବତାବେ। ଆଉ ଚ୍ୟାନେଲରେ ନୂଆ ଥିବେ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଏନ୍ତା ହିଁ ବଢିଆ ବଢିଆ ଭିଡିଓ ମାନେ ଦେଖବାର୍ ଲାଗି। ତ ଠିକ୍ ଅଛେ, ଭିଡିଓକେ ଇନ ରଖମା। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର୍ କେ ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।